ପ୍ରେମ ରସେ ବୁଡ଼ନ ଗାହକ ବାହକ, ପ୍ରେମ ହେଲା ମୁଢ଼ି ନିଆ। ଆର୍ ଦେଖ ତ ହୋ ନିଜର ଛୁଆ ପିଲା ଛାଡ଼ି ପଲଉଛନ୍ ଉଦଲିଆ, ଦେଖ ତ ହୋ ନିଜର ପିଲା ଛୁଆ ଛାଡ଼ି ପଲଉଛନ୍ ଉଦଲିଆ। ସେ ଗାୟିକା ଏନ୍ତା କରି ଠିଆ ହେଇଥିବା ଆର୍ ନୋଟ୍ ବିଡ଼ା ଦେଖିଛନ୍? କୀର୍ତ୍ତନ, ଆମେ କୀର୍ତ୍ତନ ଦେଖିଛୁଁ। ଏନେ ହିର୍ଲିପାଲିର କୀର୍ତ୍ତନ ବି ଦେଖସି ମୁଇଁ ଭିଡିଓରେ। ସେ ଡାକ୍ତର ଆଉ କାଣା ହୋ, ଗୋଟେ ବାଘ? କେଶବ। କେଶବ, ହଁ, ନା ଭୁଲି ଯାଉଛେଁ, କେଶବ ଡାକ୍ତର ଆଉ ତାକର ଗାହକ ବଜରଙ୍ଗ ହାରମୋନି ଧରିକରି ଗାଏସନ୍, ହେନ୍ତା କୀର୍ତ୍ତନ ଆମେ ଦେଖୁଛୁଁ। ହେ କୀର୍ତ୍ତନରେ ଯେ ଭାବ ଅଛେ, ଯେନ୍ ପ୍ରେମ ଅଛେ, କାହିଁ ନାଇଁ ମିଲେ। ଇନ ଆପଣଙ୍କର ଏଇ ପାଖରେ ଯେନ୍ ସେ ଭାନୁମତି ସେଠ, ତାର୍ କୀର୍ତ୍ତନରେ ବି, ତାର୍ ନାଚିରେ ବି ଉଦଣ୍ଡର ଝଲକ ମିଲସି। ବାକି କେତେଟା ଆମେ ଦେଖୁଛୁଁ, କିନ୍ତୁ ଇ ପାଖାପାଖି ଭଲ୍ କୀର୍ତ୍ତନ ଅଛେ, ଭଲ୍ ଗାହକ ବାହକ ଅଛନ୍। ମୁଇଁ ଇ ଅଞ୍ଚଳର କଥା ନାଇଁ କହେ, କିନ୍ତୁ ଯେ କୀର୍ତ୍ତନ ଯେନ୍ ପ୍ରକାରର ହେଲାନ ଇହାଦେ କେଚକେଚା, ସେ କୀର୍ତ୍ତନ ନେଇକରି ମୁଇଁ କବିତାଟେ କହେମି ଯେ କୀର୍ତ୍ତନ କାଣା ଥିଲା ଆର୍ କୀର୍ତ୍ତନ କାଣା ହେଲାନ। ଆଜକାଲ କୀର୍ତ୍ତନକେ ପୁରା ବଦନାମ କରି ଦିଆଗଲାନ। ଏନକେ ବି କୀର୍ତ୍ତନ ଆଇଥିବେ, ହେନ୍ତାଟା ଡାକିଥିଲ ଭାଇ, ସେ ଯେନ୍ ଏନ୍ତା ଏନ୍ତା କରସନ୍, ନାଇଁ, ବେସ୍। କୀର୍ତ୍ତନ କେନ୍ତା ବଦନାମ କରି ଦିଆଗଲାନ, ଇ ଅଞ୍ଚଳରେ ଭଲ୍ କୀର୍ତ୍ତନ ଅଛେ, ସିଆଡ଼େ ଟିକେ ଟିକେ ବନେ କେଚକେଚା କଲେନ। ଆର୍ ସେ ତାକୁ ୟୁଟ୍ୟୁବର ମାନେ ବି କେତେ କେତେ ଦେଖଉଛନ୍। କମାନି ଏ। ଆରେ ପ୍ରେମ ଭକ୍ତି ରସ ଭାବ ସରସର, ପ୍ରେମ ଭକ୍ତି ରସ ଭାବ ସରସର ଯେନ ଭରିଥିସି ଭାଇ, ଆର୍ କୀର୍ତ୍ତନ ବୋଲି କହେସନ୍ ତାହାକେ, ଇଟା ଜାନିଥିଲି ମୁଇଁ, କୀର୍ତ୍ତନ ବୋଲି କହେସନ୍ ତାହାକେ, ଇଟା ଜାନିଥିଲି ମୁଇଁ। ମୁଇଁ ବି ଆକ୍ଚୁଆଲି ଗୁଟେ କୀର୍ତ୍ତନିଆ ଥିଲି, ଯେତେବେଲେ କାମ୍ ଧାମ୍ ନାଇଁ କରୁଥିଲି, ଗାଁ ଗାଁ ମୁଇଁ ବି ଯାଉଥିଲି, ଆଉ ମୁଇଁ ବି ଖୋଲ୍ ବଜଉଥିଲି, ଏନ୍ତା ନୁହେଁ ସେ, ମୁଇଁ ବି ଖୋଲ୍ ବଜଉଥିଲି, ଆଉ ପଛେ ଜାନ୍ଲି ଯେ ଇଟା ଭୁଖେ ମରବାର୍ କାମ୍ ଏ ବୋଲିକିରି। ହେତେବେଲେ ପଇସା କିଛି ନାଇଁ ଥାଇ, ନିଜର୍ ହାତୁ ଚାନ୍ଦା କରବ ଆର୍ ଖୋଲ୍ ସଜେଇକି ନାଚି ଯିବ। ଆଉ ସାଇକଲେ ଯିବ 20-25 କିଲୋମିଟର, ପଇସା କିଛି ନାଇଁ ଥାଇ, ଇଟା ରାସ୍ତା ଗଲତ୍ ଏ ବୋଇଲି ଆର୍ ମୁଇଁ ବାହାରି ଆଇଲି, ଖୋଲ୍ ବଜା ଛାଡ଼ିଦେଲି। ସେ ପ୍ରେମ ସେତେବେଲେ ଥିଲା। ମୁର୍ଦୁଙ୍ଗର୍ ମଞ୍ଜରାର୍ ତାଲେ, ମୁର୍ଦୁଙ୍ଗର୍ ମଞ୍ଜରାର୍ ତାଲେ ଭକ୍ତ ଗଡ଼ୁଥାଏ ତଲେ, ଆର୍ ଆଁଖୁ ଆଁଖଲ ଧାର୍ ଧାର୍ ଝରେ, ଆଁଖୁ ଆଁଖଲ ଧାର୍ ଧାର୍ ଝରେ, କେ ଯେନ୍ତା ମରିଗଲେ, କେ ଯେନ୍ତା ମରିଗଲେ। ଆମେ ଦେଖିଛୁ କୀର୍ତ୍ତନରେ ଭକ୍ତମାନେ କାନ୍ଦୁଥିସନ୍, ମାଟି ଗଡ଼ଗଡ଼ି ଯାଉଥିସନ୍। ହେ ହାତ୍ ଗୋଡ଼ ଯେନ୍ ମୁହୁଁ ହଲଉଛନ୍, ହେନ୍ତା କୀର୍ତ୍ତନ ନାଇଁ। ଇଟା ହଉଛେ କୀର୍ତ୍ତନର ପ୍ରକୃତ ମୁଦ୍ରା ଏ। ଆମେ ଜଗନ୍ନାଥ ମନ୍ଦିରକେ ଗଲେ ବି ଏନ୍ତା କରି ଡାକସୁଁ, କୀର୍ତ୍ତନ କଲେ ବି ଇ ମୁଦ୍ରାରେ ଗୀତ ଗାଇଆସି, ଆଉ ଯେତେବେଲେ ପୁଲିସ ହ୍ୟାଣ୍ଡସ୍ ଅପ୍ ବୋଲସି ବି ଇ ମୁଦ୍ରା କରସୁଁ। ସେଟା ପୁଲିସ ଆଗରେ ସରେଣ୍ଡର ଏ, ଆଉ ଇଟା ଭଗବାନ ଆଗରେ ସରେଣ୍ଡର ଏ, ଭଗବାନ ଆଗରେ ସମର୍ପଣ ଭାବ ଏ। ଏନ୍ତା କରି ନାଚ୍ ନାଇଁ ନାଚନ୍, କେ ଜାନେ ନାଚୁନ୍ ଏନ୍ତା କରି, ଏନ୍ତା ନାଚ୍ ନାଇଁ ନାଚ କୀର୍ତ୍ତନ ଥି, ଆଉ କୀର୍ତ୍ତନକେ ପୁରା ବିକୃତ କରିଦେଲେନ। ଲେକିନ୍ ଆଜକାଲ କୀର୍ତ୍ତନ ଭାଇ, ଲେକିନ୍ ଆଜକାଲ କୀର୍ତ୍ତନ ଭାଇ କେତେ ପରପଞ୍ଚ ହେଲା, ଆଉ ଭକ୍ତି କାହିଁ ଗଲା, କାହିଁ ଗଲା ପ୍ରେମ, ସବୁ ପୁରା ବୁଡ଼ିଗଲା। ଭକ୍ତି କାହିଁ ଗଲା, କାହିଁ ଗଲା ପ୍ରେମ, ସବୁ ପୁରା ବୁଡ଼ିଗଲା। ଆରେ ମଣ୍ଡଳୀ ଭିତରେ ସାପ୍ କୀର୍ତ୍ତନ ଦେଖିଛନ୍ ଏଟା ଭିଡିଓରେ, ସାପ୍ ଧରିକି ନାଚବାରଟା, ଧମନା ସାପ୍ ଧରିକିରି ନାଚବାରଟା ଭିଡିଓ ଭାଇରାଲ ହେଇଥିଲା ମଣ୍ଡଳୀ ଭିତରେ। କେନ୍ତା ଲୋକ୍ ଅଛନ୍ ଆର୍ କେନ୍ତା ଭକ୍ତି ଅଛେ ତାକର୍, ସାପ୍ ଧରିକିରି ନାଚୁଛନ୍, କହେବେ ଫରେଷ୍ଟ ବାଲେ ପୁହେକୁ ଆରେଷ୍ଟ କରି ନେଇଯିବେ। ମଣ୍ଡଳୀ ଭିତରେ ସାପ୍ ଧରିକିରି ନାଚୁଛନ୍, ଆର୍ ମଣ୍ଡଳୀ ଭିତରେ ସାପ୍ କୀର୍ତ୍ତନ, କେନ ହଫରିଆ ନାଚି, ହାଫର ମରିଛି କେଁ ବଲବ, ମିର୍ଗି ମାରିଦେଲା କେଁ ବଲବ, ସେ ଏନ୍ତା ଏନ୍ତା କରିକିରି ଏନ୍ତା, ଏନ୍ତା ଏନ୍ତା କରି ଏନ୍ତା ଶଲେ କୀର୍ତ୍ତନ କରୁଛନ୍। ହେଁ, ହେଟା କୀର୍ତ୍ତନ ହେ? ହେନ୍ତା କୀର୍ତ୍ତନ ଆଜକାଲକେ ଦେଖୁଛନ୍ ଲୋକ, ଡାକୁଛନ୍ ବି ହୋ। କିରେ ନିର୍ଲଜ ଲୋକ ଅଛନ୍, କୀର୍ତ୍ତନକେ ଆଉ କେତେ ବିକୃତ କରିବେ, ଲୋକ ଡାକୁଛନ୍ ବି। ଆଶ୍ଚର୍ଯ୍ୟ କଥା, ହେତାକୁ ନାଇଁ ଦେଖିଲେ ତାହା ମାନେ ନାଇଁ ନାଚତେ। ମଣ୍ଡଳୀ ଭିତରେ ସାପ୍ କୀର୍ତ୍ତନ, କେନ ହବରିଆ ନାଚି, ଆର୍ ନାଚ୍ ଦେଖିଦେଲେ ଏନ୍ତା ଲାଗ୍ସି, ବେଟା ଟଣ୍ଟିକେ ଦେତେମି ଖାଁଚି, ପାନି ବୁଡ଼େଇ କରି ମାରିଦେବାର୍ ଲାଗ୍ସି ସେ ଲାଗ। ଆପଣମାନେ ଇ ଅଞ୍ଚଳର କୀର୍ତ୍ତନକେ ଆପଣ ଜାଣିଛନ୍, ଅନୁଭବ କରୁନ୍, ହେ କୀର୍ତ୍ତନକେ ଦେଖୁନ୍। କେତେ ଜମିନ ଆସମାନର ଫରକ ଅଛେ। କୀର୍ତ୍ତନକେ କେତେ ଗୁନ୍ଦଲିଆ କରିଦେଲେନ, କେତେ ବୁଡ଼େଇ ଦେଲେନ, କୀର୍ତ୍ତନରେ ଭକ୍ତି ଭାବ ନାଇଁ ରଖବାର୍। ଆରେ କେନ୍ ମଣ୍ଡଳୀନ ବାଇ ନାଚ ନାଚେ? ବାଇ ବାଗି ସମ୍ବଲପୁର ଶୀତଳ ଷଷ୍ଠୀର ବାଇ ବାଗି ହେନ୍ତାରେ ବି ନାଚୁଛନ୍। କେନ୍ ମଣ୍ଡଳୀନ ବାଇ ନାଚେ, କେନ୍ ମଣ୍ଡଳୀନ ରଙ୍ଗ? ଆଜକାଲ ରଙ୍ଗ ଷ୍ଟାଇଲ ଗୋଟେ ନୂଆଟା ବାହାରିଛେ। ସେ କରିଆକେ ଟିକେ ଘିଚୁଥିବେ ଏନ୍ତା। ତାପରେ କରିଆ ଧରିଥିବେ, ଆଉ ଏନ୍ତା ଏନ୍ତା କରୁଥିବେ, ଆଉ ଇଟା, ଇଟା। ଶଲେ ଚୋର ଶଲେ। ମୁଇଁ ସବୁ ୟୁଟ୍ୟୁବର ମାନଙ୍କର ସବୁ ଚ୍ୟାନେଲରେ ମାନେ ଜଣେ ଦେଖସି, ଲେଖ୍ସି, ଭଗବାନକେ ପ୍ରାର୍ଥନା କରସି, ଭଗବାନ, ଆର ଜନ୍ମେ ଏଟାକୁ ଏନ୍ତା କରିକିରି ଜନମ ଦେ। ହେ ପୁଏ ହେନ୍ତା ଜନମ ହେବାର କଥା। କାଣା ସେମାନେ କୀର୍ତ୍ତନ କରୁଛନ୍, ରଙ୍ଗ ନାଚି ଗୁଟେ କୀର୍ତ୍ତନରେ ଥିସି କାଁ ହୋ, ପୁଏକୁ ବାଡ଼ି ଧରିକିରି କୁଦାବାର କଥା। ଆର୍ ଲୋକ୍ ସେଟା ଦେଖୁଛନ୍ ବି, କେନ୍ ମଣ୍ଡଳୀର ବାଇ ନାଚ ନାଚେ, କେନ୍ ମଣ୍ଡଳୀର ରଙ୍ଗ, ଆଉ ଏନ୍ରା ପିଲା ବି ତାଲି ପିଟି ପିଟି ଦେଖାସି ମାଇର୍ ଢଙ୍ଗ। ଭଗବାନ ତ ତୋତେ ଆଣ୍ଟ୍ରା କରିକି ଜନମ ଦେଇଛେ ରେ ପିଲାଟେ, ଆଉ ତୁଇ ମାଇ ବେଗିର୍ କାଁ ହଉଛୁ? ଯଦି ଜହ ଚିନ୍ତା କରୁଛୁ, ଟୁକେଲ୍ ଟୁକେଲା ହେଇକିରି ଶାଢ଼ୀ ପିନ୍ଧିକିରି ନାଚ। ମାଇ ହେସନ୍ ହିଞ୍ଜଡ଼ା। ହେନ୍ତା ନାଚି ନାଚୁଛନ୍। କେନ ଡାଲଖାଇ ରସ୍ ଝରୁଥିସି, କେନ୍ କୀର୍ତ୍ତନ ଡାଲଖାଇ ରସ୍ ଝରୁସି, କେନ ରସରକେଲି ସୋର୍, ଆର୍ କେନ ଛାତି ଖୁଲା, କେନ ଜଙ୍ଘ ପିଟା, ଦେଖାସନ୍ ତାକର୍ ଜୋର୍। ଛାତି ଖୁଲିକରି କୀର୍ତ୍ତନ, ଏନ୍ତା ଯିବେ, ଇଆଡ଼େ ଖୁଲିଦେବେ, ଦେଖେଇଦେବେ ପିଲାମାନେ, ଇଆଡ଼େ ଯିବେ, ଦେଖେଇଦେବେ, ପାହୁରେ ବୁଲି ଯିବେ, ଏନ୍ତା କରିଦେବେ, ଶଲା ଗୁଡୁ ଖେଲି ଯାଇଛୁ ତୁଇ। ହେଁ? ଇଟା କୀର୍ତ୍ତନ ହେ? ଜଙ୍ଘ ପିଟି ପିଟି କୀର୍ତ୍ତନ ହେସି ବୋଲି ନାଇଁ ଜାନିତେ ଭାଇ। ହେ ପୁଏକୁ ଅଡ଼ା ପିଟି ପିଟି କୀର୍ତ୍ତନ କରାବା କଥା। ଯୁଗିଥା ମଣ୍ଡଳୀର ଚାରିଆଡ଼େ ହେନ୍ତା କଲେ କୁଟାନ ଦିଅନ ଏକଦମ ଜୋରସେ। ଅଡ଼ା ଛିଡ଼ା ତେଲ୍। ଆରେ କେନ୍ ମଣ୍ଡଳୀନ କୃଷ୍ଣ ନାଚୁଥିସି? ଆମେ ତ ଭଗବାନର ନାଁ ହରେ କୃଷ୍ଣ ହରେ ରାମ ବୋଲି ଆମେ ଗାଉଛୁଁ, ଭଗବାନ କୃଷ୍ଣକୁ ଡାକୁଛୁଁ, ରାମକୁ ଡାକୁଛୁଁ ଆମେ, ଆର୍ ସେନେ କୃଷ୍ଣ ମହାପ୍ରଭୁ ବାହାର କରିକିରି ବଇଁଶୀ ଧରିକିରି ଫୁକଉଛନ୍ ସାଲେ। କୃଷ୍ଣ ମହାପ୍ରଭୁ ଆସିକି ନାଚୁଛନ୍, ଆମେ କୃଷ୍ଣ ମହାପ୍ରଭୁକୁ ପାଏମା ବୋଲି ନାଚୁଛୁଁ। କୃଷ୍ଣ ମହାପ୍ରଭୁ ବାହାର କଲେ ଯାଇଥିଲେ, କିନ୍ତୁ ରାମ ମହାପ୍ରଭୁ ବାହାର କଲେ ଯାଇଥିଲେ। କେନ୍ ମଣ୍ଡଳୀନ କୃଷ୍ଣ ନାଚୁଥିସି, କେନ୍ ନାଚିପାରେ ରାମ? ପ୍ରେମ କୀର୍ତ୍ତନକେ କରୁଛ ନଙ୍ଗଲା, ଧିକ୍ ଧିକ୍ ତୁମର କାମ। କାହିଁ ପାଇଲ ସେ ଭକ୍ତିର ରସ? ପୁରା ମିଶିଗଲା ମାଟି, ଆଉ ଖାଲି ପ୍ରେମ, ପ୍ରେମ, ପ୍ରେମ ରହିଗଲା, ଇଜ୍ଜତଟା ଗଲା ଚାଟି। ଖାଲି ପ୍ରେମ, ପ୍ରେମ, ପ୍ରେମ ରହିଗଲା, ଇଜ୍ଜତଟା ଗଲା ଚାଟି। ଖାଲି ଭକ୍ତି ଆଜ୍ଞା ପଳେଇଗଲାନି କୀର୍ତ୍ତନନୁ, ଇହାଦେ ଖାଲି ପ୍ରେମ ଅଛେ। ଯାହିଁ ଦେଖିବ ପ୍ରେମ। ଆଜିକାଲି ଏଇ କୀର୍ତ୍ତନ ବଜାରେ ପ୍ରେମଟା ଭାରି ଶସ୍ତା, ସେଥିପାଇଁ କୀର୍ତ୍ତନର ଗାୟିକା ଗାୟିକା ଆଣୁଛନ୍ତି ବସ୍ତା ବସ୍ତା। ଭାଇ, ପ୍ରେମଟା ଭାରି ଶସ୍ତା, ପ୍ରେମଟା ଭାରି ଶସ୍ତା। ଏ ଠେଲାନ ନାସ୍ତା ଯେନ୍ତା ମିଲୁଛେ, କୀର୍ତ୍ତନରେ ପ୍ରେମ ହେନ୍ତା ଶସ୍ତା ହେଇଗଲାନ। ଯାହିଁ ଦେଖ ପ୍ରେମ, ପ୍ରେମମୟ କିନ୍ତୁ ହେଇଯାଇଛେ, ପ୍ରେମମୟ କିନ୍ତୁ ହେଇଯାଇଛେ। आजकल जमाना भी हेटा है। आजकल प्रेमियों का दिल मिले या ना मिले, आजकल प्रेमियों का दिल मिले या ना मिले, उनका काम होठों को मिलाना है। इसमें किसी का कोई कसूर नहीं भाई, क्योंकि ये अशोक कुमार नहीं, इमरान हाशमी का जमाना है। ଆଇ ମାନେ ଦେଖ, ଆମେ ଇମରାନ ହାଶମୀ ଆଉ ମଲ୍ଲିକା ଶେରାବତ ଆଉଁ ବୋଲୁଛନ୍ କୀର୍ତ୍ତନରେ। କାହିଁ ପାଇଲ ସେ ଅଶୋକ କୁମାର, କିଶୋର କୁମାର ଜମାନା ସେ ଗୀତ ନାଇନ। ଇହାଦେ ଯେନ୍ତା ଗୀତ ବଦଲି ଗଲାନ, ଢିକ୍ ଚାକ୍, ଇମାନେ ବି ସବୁ ଡିସ୍କୋ କରିଦେଲେନ। ପ୍ରେମ ରସେ ବୁଡ଼ନ। ଆମର୍ ପ୍ରେମ କାଣା ହେସି? ବିହା ବୁହି ହେଲେ ଆମର୍ ବିହାଟା ସାତ ଜନମ୍ ଲାଗି ବୋଲସନ୍। କାରଣ ଆମେ ପ୍ରେମ କମ୍ କରସୁଁ, ଗାଲି ଜହ ହେସୁଁ ମାଇଝି ସାଙ୍ଗେ। ଘରକେ ଯିବୁ ତ ଗାଲି ହେବୁ, ପ୍ରେମ ନାଇଁ ସରେ, ହେଥିରେ ସାତ ଜନମ୍ ତକ୍ ନାଇଁ ସରେ ଆମର୍ଟା। ଲେକିନ୍ ଆମେରିକା, ଇଂଲଣ୍ଡରେ କାଣା ହେସି ଜାନିଛ? ସେନ ଘରେ ପ୍ରେମ, ବାହାରେ ପ୍ରେମ, ବଗିଚାନ ପ୍ରେମ, ସମୁଦ୍ର ତଟେ ପ୍ରେମ, ସବୁନ ଏତ୍କି ପ୍ରେମ କରସି, 2 ବର୍ଷେ ଖତମ୍ ସବୁ ପ୍ରେମ, ଆଉ ଡାଇଭର୍ସ ହେଇଯାସି ତାକର୍। ଫେର୍ ନୂଆଟା ବିହା ହେସି। ଆମର୍ଟା ତ ଘରକେ ଢୁକଲି କି ଗାଲି ହେବୁ, ଆଉ କେନା ପ୍ରେମ ସରବା? ସାତ ଜନମ୍ ତ ଆମକୁ କହିଥିଲେ ତକଲିଫ ଉଠାଲେ ପଡ଼ସି। ପ୍ରେମ ରସେ ବୁଡ଼ନ ଗାହକ ଗାୟିକା। ପ୍ରେମ ରସେ ବୁଡ଼ନ ଗାହକ ବାହକ, ପ୍ରେମ ହେଲା ମୁହିଲିଆ। ପ୍ରେମ ରସେ ବୁଡ଼ନ ଗାହକ ବାହକ, ପ୍ରେମ ହେଲା ମୁହିଲିଆ। ଆର୍ ଦେଖ ତ ହୋ ନିଜର ଛୁଆ ପିଲା ଛାଡ଼ି ପଲଉଛନ୍ ଉଦଲିଆ। ଦେଖ ତ ହୋ ନିଜର ପିଲା ଛୁଆ ଛାଡ଼ି ପଲଉଛନ୍ ଉଦଲିଆ। ଇ ଛୁଆମାନଙ୍କର ପ୍ରତି ବି ମମତା ନାଇନ, ସ୍ନେହ ନାଇନ। ଆଶ୍ଚର୍ଯ୍ୟ କଥା, କେତେ ପ୍ରେମ ମାନେ କିନି ଭକ୍ତି ଛାଡ଼ି ଦେଇକରି ଖାଲି ପ୍ରେମ, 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 ପ୍ରେମରେ ପାଗଲ। ଉଦଲିଆ ପଲେଇ ଯିବାଟା ଶଲା ଆଶ୍ଚର୍ଯ୍ୟ କଥା। ଫେରି 4 ବର୍ଷର ଛୁଆମାନକୁ ଛାଡ଼ିକି। ହେ ପରେ। ସେ ଆଘନୁ ଗୁଟେ ପଲେଇ ଯାଇଥିଲା, ତାର ବର ମରି ଯାଇଥିଲା ବୋଇଲେ। ହଁ। ଆମେ ନା କାନା ଧରୁ ବି କାହା। ନାଇଁ, ଆମେ କେତେ ଶୁନିଛୁ କାଲି ଏଟା। ହଏ। କେନ୍ କେ କୁଟି ଦେବା କାହାଣୀ କାଠି କଲେ ବହୁତ। ହଏ। ଈଶ୍ୱର କଥା ଆମେ ଦେଖୁଛୁ। ଯେନ୍ଟା ଦେଖଲୁ ହେଟା କହେଲୁ ଆମେ। ହଁ ତ। ତ ପ୍ରେମ ପୁରା ରହିଗଲା ଆର୍ ଭକ୍ତି କେନ୍କେ ଉଡ଼ିଗଲା, ଏମାନେ ବି ଉଡ଼ିଗଲେ। ଘାଏ ଘାଏ ମତେ ଏନ୍ତା ଲାଗ୍ସି, ବାର ଗାର୍ଲ ଡ୍ୟାନ୍ସ ଆଏ। ଦେଖିଥିବେ ଆପଣମାନେ ବି, ସେ ଗାୟିକା ଏନ୍ତା କରି ଠିଆ ହେଇଥିବା ଆର୍ ନୋଟ୍ ବିଡ଼ା ଦେଖିଛନ୍? ଇଟା କୀର୍ତ୍ତନ ଏ, କୀର୍ତ୍ତନ। ବାର ଗାର୍ଲ ଯେନ୍ ଡ୍ୟାନ୍ସ ନାଇଁ କରସି, ହେନ ଧନୀ ଲୋକମାନେ ହେନ୍ତା ପଇସା ଝିଟସନ୍। ଇ କୀର୍ତ୍ତନକେ ମାନେ ବାର ଗାର୍ଲର ଡ୍ୟାନ୍ସ କରିଦେଲେ ନା। ଆଉ ଇ ଲୋକ୍ ସାରା ଭକ୍ତି ଭାବ ଦେଖଉଛନ୍, ପଇସା ଦେଖେଇ ଯାଇକରି ହେନ୍ତା ନୋଟ୍ ଛିଟୁଛନ୍। କେନ୍ ପ୍ରକାରର ମାନସିକତା ଅଛେ, ଏହାକୁ ଫାଶୀ ଦେବାର କଥା ହୁଏ ତାକୁ। କୀର୍ତ୍ତନକେ ପୁରା ଗୁନ୍ଦଲେକେ ଥୋଇଦେଲେ ନ। ଘାଏ ଘାଏ ମତେ ଏନ୍ତା ଲାଗ୍ସି, ବାର ଗାର୍ଲ ଡ୍ୟାନ୍ସ ଏ, ଗାୟିକା ଉପରେ ନୋଟ୍ ବିଡ଼ା ବିଡ଼ା ଝିଟା ଦେଖି ମନ ବାଏ। ଆଉ ଇଟା ଇ ନୋଟ୍ ଝିଟାଟା, ହଏ ହୋ ଅଲୋକ, ଇ ନୋଟ୍ ଝିଟାଟା ଖାଲି ଲେଡିଜ୍ ଗାହକ ଉପରେ କାଁ କରି ହୋ? ଜେଣ୍ଟସ୍ ଗାହକ ଉପରେ ତ ନାଇଁ ଦେଖି ଭାଇ ଆମେ କହେ। ଗୁଟେ ପିଲାଟେ ଗାଉଥିବା, ତାର୍ ଉପରେ ତ ନୋଟ୍ ଝିଟା ନାଇଁ ଦେଖି ଆମେ, ପଚର କେ ଜଣେ ଦେଖିଛେ କେଁ? ସବୁ ସେ ଲେଡିଜ୍ ଗାହକ ହେଲେ କେ ଚଲେ, ତାକର୍ ଉପରେ ନୋଟ୍ ଝିଟିବେ। ଇ ଲୋକମାନେ କାଁ, ମାନେ ଭୁଲ କଲେ ହଉଛେ, ଗୋଟେ ପଇସା ନାଇଁ ଦିଅନ୍। ମୁସ୍କିଲ ଆଏ। କୀର୍ତ୍ତନ ଏନ୍ତା ହେଇଗଲାନ ଯେ ଇଟା ଖାଲି କୀର୍ତ୍ତନ ପାର୍ଟି ଦୋଷ ନୁହେଁ, ମୁଇଁ ତାକର୍ ଦୋଷ ଖାଲି ନାଇଁ ଦିଏଁ, ଏନ ଆମର୍ ବି ଦୋଷ ଅଛେ। ଇଟା ଖାଲି କୀର୍ତ୍ତନ ପାର୍ଟି ଦୋଷ ନୁହେଁ, ଆମର୍ ଦୋଷ ବି ଅଛେ। ଏନ୍ତା କୀର୍ତ୍ତନ ନାଇଁ ଦେଖ ଭାଇ, ଯାହା ହୋଇଯାଉ ପଛେ। ଏନ୍ତା କୀର୍ତ୍ତନ ନାଇଁ ଦେଖ ଭାଇ, ଯାହା ହୋଇଯାଉ ପଛେ। ଆର୍ ଯେ ବି ଦେଖୁଛେ, ଯେ ବି ଡାକୁଛେ, ଏନ ଯଦି ନାଇଁ ଡାକି ଭଲ୍ କଥା ଭାଇ, ଡାକବ ନାଇଁ ବି କେବେ। ଆଇଲେ ମୁଇଁ ଅନଶନ କରମି, ଏନ୍ତା ଡାକଲେ। ଏତ୍କି ସୁନ୍ଦର ରଥଯାତ୍ରା, ଛଅ ଛଅଟା ଗାଁର ସମ୍ମିଳିତ ଏନ୍ତା ଭାଇଚାରା ବହୁତ କମ୍ ଦେଖବାର୍ ଲାଗି ମିଲସି। ଇ ଜାଗାକେ ଅପବିତ୍ର ନାଇଁ କରୁ କେବେ। ହେନ୍ତା କୀର୍ତ୍ତନ ଡାକିକରି ଯେ ବି ଦେଖୁଛେ, ଯେ ବି ଡାକୁଛେ, ସେ ସଭେ ଆନ୍ ଦୋଷୀ। ଆର୍ ପଏସାର୍ ଖେଲ୍ ହେଲାନ କୀର୍ତ୍ତନ, ଲାଷ୍ଟକେ ମହାପ୍ରଭୁ ବି ଯିବେ ରୁଷି। ପଏସାର୍ ଖେଲ୍ ହେଲାନ କୀର୍ତ୍ତନ, ମହାପ୍ରଭୁ ବି ଯିବେ ରୁଷି, ମହାପ୍ରଭୁ ବି ଯିବେ ରୁଷି। ମୁଇଁ ଏତ୍କିଥି ମୋର୍ ଶେଷ ନିଶ୍ୱାସ ତ୍ୟାଗ କରୁଛେଁ। ନିଶ୍ଚିତ ଭାବରେ ମୋର୍ କୀର୍ତ୍ତନ କବିତା କିଛିଟା ଆନ୍ଦୋଳିତ କରବା ଆପଣ ମନ କହିଲେ ଭାବୁଛେଁ। ମୁଇଁ ସମସ୍ତଙ୍କୁ ଫେର୍ ଘାଏ ନମସ୍କାର ଜଣେଇକରି ମୁଇଁ ମୋର୍ ଶେଷ ନିଶ୍ୱାସ ତ୍ୟାଗ କରୁଛେଁ। ଧନ୍ୟବାଦ, ନମସ୍କାର।